Hello guys, welcome to new vlog. ତ ମୋର୍ ଆଡୁ ସବକୁ ହ୍ୟାପି ନ୍ୟୁ ଇୟର। ଆଉ ଆଜକା ତ ପହଲା ଦିନ ଷ୍ଟାର୍ଟ ହଉଛେ ଆମର୍ ମନ୍ଦିର୍ ନୁ। ତ ପହଲା ଯାଉଛୁ ମନ୍ଦିର୍ ନିକେ, ମନ୍ଦିର୍ ନୁ ବାହାରଲା ପରେ ଏତ୍କି ଯିମୁ ପିକନିକ୍। ଆଉ ପହଲା ମନ୍ଦିର୍ ଆମର୍ ଯେନ୍ ମନ୍ଦିର୍ ଯାଉଛୁ ସେଟା ହଉଛେ ଅଲାଜର ମନ୍ଦିର୍। ତ ବିଦ୍ୟା ଦା ସାଙ୍ଗେ ବାହାରୁଛୁ, ବିଦ୍ୟା ଦା ତାମାନେ ତାର୍ ବାଇକ୍ ରେ ବାହାରୁଛୁ। ଆଉ ସେନୁ ଆସ୍ଲା ପରେ, ମନ୍ଦିର୍ ନୁ ଆସ୍ଲା ପରେ ଆମେ ଯିମୁ ବନଲା ନିକେ ପିକନିକ୍। ତ ପହଲା ମନ୍ଦିର୍ ଯାଉଛୁ, ସେଟା ଦେଖାମି, ତାରପରେ ପିକନିକ୍ ର। ତ ଆଉ ଚାପେ ସବକୁ Happy New Year to all my subscribers and ଆମର୍ ଫ୍ୟାମିଲି ଯେନ୍ଟା ଆମର୍ ୟୁଟ୍ୟୁବ୍ ର ଫ୍ୟାମିଲି। ଆଉ ଆମେ ବାହାରଲୁ, ଆଉ ମୁଇଁ କଣ୍ଟିନ୍ୟୁ କରୁଛେଁ ଭିଡିଓ। ତ ଗାଇସ୍, ଆମେ ଏଇଟା ମନ୍ଦିର ପହଞ୍ଚିଲୁ, ଆଉ ମନ୍ଦିର ଯାଉଛୁ, ପହଲା ପୂଜା ପାଠ କରିବୁ, ତାରପରେ ଏଥର ପିକନିକ୍ ଆଡ଼େ ଗତି କରିବୁ। ତ ପହଲା ଇଆଡ଼େ ଦେଖୁନ୍। ତ ଦେଖୁନ୍ ଗାଇସ୍, ଏଇଟା ହ୍ୟାପି ନ୍ୟୁ ଇୟର 2024। ଏଟା ମନ୍ଦିର, ଶିବ ମନ୍ଦିର ନିକେ ଆସିଛୁ। ଆଉ ଆଜ ଏଟା ପ୍ରସାଦ ଫ୍ରସାଦ ଏତେ ଧରିଛୁ ଏଇଟା ଏତେ। ଯେ କୈଳାସପତି ପର୍ଯ୍ୟନ୍ତ ସେ ଇହକାଳ ବା ପରକାଳରେ ସୁଖ। ଆମେ ଏଠାନୁ ବାହାରଲୁ ନ ଆଦେ ମନ୍ଦିର ନୁ। ଦାଦା ତ ଥର ଥର ଫୋନ କଲେ ନ ପିଲାମାନେ ପିକନିକ୍ ଲାଗି ଆଦେ ଆସ ଆସ ବୋଲିକରି। ତ ପିକନିକ୍ ର ସ୍ପଟ ନିକେ ଯାଉଛୁ, ତାରପରେ ମୁଇଁ ଭିଡିଓ କଣ୍ଟିନ୍ୟୁ କରୁଛେଁ। ଆଉ ଆଦେ ଦାଦା ସାଙ୍ଗେ ବାହାରଲୁ ନ ଆମେ। ତ ଗାଇସ୍, ପିକନିକ୍ ସ୍ପଟ ନିକେ ପହଞ୍ଚିଛୁ। ଏଟା ବନଲା ନିକେ, ବନଲା ନେ ଏଟା ଅଛୁ, ଦେଖୁଥିବେ ହେଇ ଜାଗା। ଆରେ ଥର ହେଇ ସେ ଯେନ୍ ହେ ଦିଶୁଛେ ହେନ କରିଥିନୁ, ଏଥର ଇଆଡ଼େ ଟିକେ ଏଥର ବେଦି କରିଦେଇଛନ୍। ଆଉ ଦେଖଉଛେ ପାନି ତରା ତରା କେନ୍ତା ଅଛି ଜାଗା ମାନ ଦେଖୁନ୍। ଆଜ୍ ସୋମବାର ହେ ବୋଲିକରି ବହୁତ ଖାଲି ଅଛନ୍, ଲେକିନ୍ ଆମେ ତ ଆଇଛୁ। କାଲ୍ ରବିବାର ଥିଲା ବୋଲି କାଲ୍ ବହୁତ ଲୋକ୍ ଆସିଥିଲେ। କାଲ୍ କମ୍ ସେ କମ୍ 800ଟା ଗାଡ଼ି କେତେ ଆସିଥିଲା ବୋଲି କହୁଥିଲେ। ଆଜ୍ ତ ବିଲକୁଲ ନି, ପୁରା ଜିରୋ, ଖାଲି ଆମେ ନ ଅଛୁ, ଦୁଇଟା ଖାଲି ପାର୍ଟି ଅଛୁ ଏଠାନେ। ନହେଲେ ଏଠାନେ କାଲ୍କା 800ଟା ଗାଡ଼ି ଥିଲା କହୁଥିଲେ ଖାଲି। ରପାଲୁଗା ଆଉ ବନଲା ମିଶିକରି ଦୁହି ଆନିକେ ଏତ୍କି ଭିଡ଼ ହେଇଥିଲା କାଲ୍କା। ଆଉ ଆଜକା ଚଲବା, କିଛି କଥା ନାଇଁ, ଆମେ ଅଛୁ, ଆରାମ ସେ ଆମେ ନାଚମୁ ଗାମୁ, ଏନ୍ଜୟ କରମୁ। ଭଲେ ସାଦା ଲୋକ୍, କାଁ ବୋଲେ ଚିକେନ୍ ଚିକୁନା ବି ତ ନି ଖାଉଁ, କାଁ ବୋଲେ ଭୋଲେ ବାବା ନୁ ପୂଜା କରି କରି ଆଇଛୁ। ଆଉ ଦେଖୁନ୍, ଏନ୍ଜୟ କରୁଛୁଁ। ତ ଏଇଟା ଅଛନ୍ ଆମର୍ ସବୁ, ଏଛେନ୍ ଆମର୍ ମୁଢ଼ି ସନା ଯାଉଛେ ଆଦେ। ଆଉ କଞ୍ଚା ମିର୍ଚା ତାର ସାଙ୍ଗେ ପଡବା। ଆଦେ ଏଇଟା କାଟୁଛନ୍। ଓ, ଆଉ ଆମର୍ ବୁଲୁ ଦା ଧରିଛେ ଆଦେ, ଚିକେନ ଧରିଛେ ସେ। ତାର୍ ପାଖ ସେ କରବା। ଆଉ ଟିକେ ଦେଖ। ଏନ୍ତା କାଟବ ଦେଖ। ହଁ। ବଢିଆ, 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 ବଢିଆ। ଆମର୍ ପିଲାମାନେ ଏଇଟା ଯେତେ କଟା ଜୁବା କରୁଛନ୍। ଆର୍ ଗୁଟେ ପାର୍ଟି ଆଇଛନ୍ ଡିଜେ ଧରି କରି। ତ ଗାଇସ୍, ଆମର୍ ପାଖାପାଖି ଏଇଟା ରନ୍ଧା ବଢା ଏଇଟା ସରିଗଲାନ। ଆଉ ଟିକେ ଖାମୁ, ପିଲାମାନେ ତ ଡ୍ୟାନ୍ସ କରୁଛନ୍। ଆଉ ଇଆଡ଼େ ଖାଲି ପାପଡ଼ ଛନା ଯାଉଛେ। ଆଉ ଏଇଟା ଛତୁ ହେଇଗଲାନ। ତାରପରେ ଭାତ ବି ରେଡି, ମଟନ ବି ରେଡି, ସାଲାଡ ରେଡି। ଆଉ ଏଇଟା ପନିର, ତାରପରେ ଏଇଟା ଆମ୍ବିଲା, ଏଇଟା ଦହି ବୁନ୍ଦି, ଆଉ ଚିକେନ ଏତ୍କି ଅଛେ, ଖାଇ ଦେଇଛନ୍ ସବୁ ପିଲାମାନେ ନାଚି ନାଚି କରି। ଏଟା, ଆଉ ଆମର୍ ଦାଦା ପାପଡ଼ ଛାନୁଛେ, ମହେନ୍ଦ୍ର ଦାଦା ଆଉ କରି ସବେ ପାପଡ଼ ଛାନୁଛନ୍, ଆଉ ବାକି ପିଲାମାନେ ଗାଧେଇ ଯାଇଛନ୍। ଆଉ ନାଚୁଛନ୍ ସବେ। ହେତେବେଲେ ତ ଦେଖଲେ ଗାଇସ୍, ଆମର ସବୁ ରେଡି ହେଇଥିଲା ନା, ଫେର୍ ଆଉ ଥରେ ଦେଖେଇ ଦଉଛେ। ଏଛେନ୍ ଗାନା ଗୁନି କେତେ ନି ବାଜା, ସାଲାଡ ରେଡି, ମଟନ ରେଡି, ତାରପରେ ଭାତ ବି ରେଡି, ଏଟା ଆମର ଛତୁ ରେଡି, ପନିର ବି ରେଡି, ଆଉ ଏଟା ଆମ୍ବିଲା ବି ରେଡି, ଏଟା ବୁନ୍ଦି ବି ରେଡି, ଆଉ ଚିକେନ ବି ରେଡି, ସବୁ ରେଡି। ପାପଡ଼ ବି ରେଡି। ଆଉ ଏନେ ଆମର ପିଲାମାନେ ଅଧା ଖାଇ ବସିଲେନ, ବାକିଟା ଗାଧେଇ ଯାଇଛନ୍। ପିଆଜ କିଏ ଖାଇବ? ପିଆଜ, ପିଆଜ। ଜନସଂଖ୍ୟା ଦେଖିବୁ ରେ ନି ହେ। ବନଲାର ସିନ୍ ଦେଖୁନ୍, ବନଲା ନି ବ୍ୟୁଟିଫୁଲ ସିନ୍, ମାନେ ଆମର ପାନ୍ତରା ନୁ କେନ୍ତା ଦିଶସି ଯେତେବେଲେ ମାନେ ଆମର ସନସେଟ ହେଲା ବେଲେ। ଆଉ ପିଲାମାନେ ସବୁ ରେଡି ହଉଛନ୍ ଯିବାର୍ ଲାଗି। ତ ଖାନା ପିନା ସରଲା, ମଜା ଦୁଆ ବି ସରଲା। ତ ଆଉ ଟିକେ ଆମେ ବାହାରମୁ। ଆଉ ମଝି ଥି ମୁଇଁ ଟିକେ ଭିଡିଓ କରି ନି ପାରିଲି, କାଏଁ ବେଲେ ରନ୍ଧା ବଢା ଜାନୁଥିବେ, ପିକନିକ୍ ଟାଇମ୍ ବିଜି ରହିଗଲୁ। ଆଉ ଦେଖୁଥିବେ ସାଥେ ମାଜି କରି ଯାଉଛେ ସେ, ସରଲାନ। ଆଉ ଯଦି ଆଜିର ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରୁନ୍ ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ତ ଦେଖା ହମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।